ଦୋସ୍ତ ମାନେ, ଆଜି ଆମର୍ ସାଙ୍ଗେ ଅଛନ୍ ମଛଡ଼ କୋଏଲ, ଏ ସରି, ମ୍ୟାକ୍ସୱେଲ। अभी मजा आएगा ना भिड़ू। ତ ମ୍ୟାକ୍ସୱେଲ ଦାଦା, ତମେ ଆଜି RCB team କେ ବ୍ୟାକ୍ କରିଛ, ତ କେନ୍ତା ଫିଲ୍ ଲାଗୁଛେ, କହେବ କେ ଥରେ? ସତ୍ କହେମି ବେଲେ ମକେ ତ ଝାଡ଼ା ଝାଡ଼ା ଲାଗୁଛେ। ଗନ୍ଧେଇଲା ରେ। ଆକ୍ଚୁଆଲି RCB team କେ ବ୍ୟାକ୍ କରବାର୍ ଲାଗି ମୋର୍ ଦୁଇଟା ବଡ଼ ବଡ଼ କାରଣ ଅଛେ। ଗୁଟେ, ମୋର୍ ମେହେଜି ଖୁରି କିନା ମଞ୍ଜାସି ଯେ ମୁଇଁ RCB team କେ କ୍ରିକେଟ ଖେଲବାର୍ ଲାଗି ପଲେଇ ଆନି, ତାର୍ ଡରେ ନେ। ଯେ ଆର୍ ଗୁଟେ କାଁଟା? ଆର୍ ଗୁଟେ କାରଣ ହେଲା, ଲାଟ୍ରିନ୍ ନେ ଲକେ ଝାଡ଼ା ବସବାର୍ ଲାଗି ବନେ ସୁବିଧା ହେସି କିନି। ତ ମୁଇଁ ଟିକେ ଲାଟ୍ରିନ୍ ଲଭର୍, ତ ହେଥିର୍ ଲାଗି ବନେ ବନେ ଲାଟ୍ରିନ୍ ଦେଇକିନା ହଗସି। ଆର୍ ଗୁଟେ ମୋର୍ ଛଅ ଚାର୍ ମାରବାର୍ ରାଜ୍ ହେଲା, ମୁଇଁ ଭଲସେ କ୍ଲିୟର ହିସାବେ ଝାଡ଼ା ବସସି, ତ ହେଥିର୍ ଲାଗି କ୍ଲିୟର ହିସାବେ ଛଅ ଚାର୍ ବି ମାରି ପାରସି। ହ୍ୟାଲୋ ଫ୍ରେଣ୍ଡ, ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ ଆର୍ ଚ୍ୟାନେଲ୍ କେ ନୂଆ ଆସିଥିଲେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ ମାଧ୍ୟମରେ ବତାବେ ଭିଡ଼ିଓଟା କେନ୍ତା ଲାଗଲା।